ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲରେ ରଖୁନ୍। ଦେଖୁନ୍, ଏଇଟା ଗୁଟେ ପ୍ରକାର ଝୁନଗା। ଆଉ ଥରେ ଦେଖେଇଥିଲି, ଡାଲି ରାନ୍ଧିଥିଲି ଯେ, କିନ୍ତୁ ଏଟା ଶାଗର ଦେଇକି ରାନ୍ଧସନ୍ ବୋଲି ମୁଇଁ ନାଇଁ ଜାଣିଥିଲି। ଏଟା ଝୁନଗା ମୁଠେ ବତୁରେଇ ଦେଲି। ଆଉ ଏଟା ସିଝେଇ ଦେଇଛି, ଦେଖୁନ୍ ସିଝି ଗଲାନ। ସକାଳୁ ଶାଗ ଆନଲା ବେଳୁ ହିଁ ବତୁରେଇ ଦେଲି। ଆଉ ସିଝିଗଲାନ, ଏଟା ମାଖନ୍ ଦେଇ ଦଉଛେ। ଏଟା ଶାଗଟା ଯିଏ ଦେଲେ, ସେ କହିଲେ ଯେ ଏଟାରେ ଝୁନଗା ଦେଇକି ରାନ୍ଧିଲେ ଭଲ୍ ଲାଗ୍ସି ବୋଲିକିରି, ସେ ଶାଗରେ। ମୁଇଁ ତ କେଭେ ନାଇଁ ଜାଣିଥିଲି, ବେଲେ ରାନ୍ଧି ଦେଖ୍ସି ବୋଇଲି। ଆଉ ଏଟା ସାଙ୍ଗେ ସାଙ୍ଗେ ସେ ଆଣିଦେଲେ ଶାଗ, ସାଙ୍ଗେ ସାଙ୍ଗେ ଟିକେ ଝୁନଗା ବତୁରେଇ ଦେଲି। ଆଉ ମାଖନ୍ ଟିକେ ଝୁନଗା ଟିକେ ଦେଇକି ରାନ୍ଧ ବୋଲି ସେ କହିଲେ। ବେଲେ ହେଟା ଝୁନଗା ଆଣିଦେଲି ଆଉ ଏଇଟା ସବୁ ରାନ୍ଧି ସାଇଲି ଆଉ ଲାଷ୍ଟ ଏଇଟାକେ ସିଝେଇ ଦେଲି। ଜଲ୍ଦି ସିଝିଗଲା, ଅଧା ଘଣ୍ଟା ବି ନାଇଁ ଲାଗ୍ଲା, ସିଝିଗଲା। ଆଉ ମାଖନ୍ ଟିକେ ଦେଇଦେଲି ସିଝି ଆଇଲାକେ, ଆଉ ଲେସୁନ୍ ଟିକେ ପଚିକିରି ରାନ୍ଧବ ବୋଇଲେ। ଆଉ ଶାଗଟାକେ ବି କାଟି ନାଇଁ ମୁଇଁ, ନଖରେ ହାତରେ ଛିଣ୍ଡେଇ ଦେଇଛି। ଖଣ୍ଡ ଖଣ୍ଡ ଟିକେ ବଡ଼ ବଡ଼ ଲମ୍ବା ଲମ୍ବା କରି ଛିଣ୍ଡେଇ ଦେବ ବୋଇଲେ। ଦେଖୁନ୍, ଏଟା ସୋର୍ଷ ମିର୍ଚା ଯେନ୍ତା ଶାଗ କରସନ୍ ହେନ୍ତା କରିଛେଁ ସିଧା। ଆଉ ତାପରେ ହେଟାକେ ଦେଖୁନ୍, ଏଟା ଆଘ ଦେଇଦେଲି। ଆଉ ତାପରେ ଗ୍ୟାସ୍ଟା ଯିବା ନାଇଁ ଯିବା ବୋଲି ହେଟା ଖାପିଦେଲି ଗାଏ। ତାପରେ ହେଟା ଘାଣ୍ଟି ଘୁଣ୍ଟା ଦେଇକରି ଶାଗଟା ଦେଖବେ, ଶାଗଟା ଦେଖାବାର୍ ଲାଗି ଭୁଲି ଯାଇଛେଁ ପ୍ରଥମରୁ। ଶାଗଟା ଧୁଇ ଧୁଆ କରି କେନ୍ତା ହିସାବରେ ରଖିଛି, ହେଟା ନୁନ ଦେଇ ଯେତ୍କି ଲାଗ୍ବା ହେଟା ନୁନ୍କେ ଦେଇଦେଲି। ଆଉ ଶାଗଟା ଲମ୍ବା ଲମ୍ବା ବଡ଼ ବଡ଼ କରି ଦେଖୁନ୍, କାଟି ନାଇଁ, ହାତରେ ଖଣ୍ଡିଆ ଖଣ୍ଡିଆ କରିଦେଇଛି ନଖରେ। ଆଉ ଦେଇକରି ଟିକେ ଢାପିଦେଲି। ଶାଗ ଯେନ୍ତା କରସନ୍ ତାପରେ ହେନ୍ତା ତ ଆଉ କିଛି ଅଧିକା ନାଇଁ। କିନ୍ତୁ ମୁଇଁ କେଭେ ବି ତାନେ ନାଇଁ ଖାଇଥିଲି ଏନ୍ତା। ମୋର୍ ଶାଶୁ ବି କେଭେ ଏନ୍ତା ଖାଇବାରଟା ନାଇଁ ବତେଇ କି ଆଏ ଶାଶୁ ବି ନାଇଁ। ଆଉ ଆମର୍ ଘରେ ତ ନାଇଁ ଜାଣିଥିଲି ମୁଇଁ ମୁଟେ। କିନ୍ତୁ ଭଲ୍ ଟେଷ୍ଟ ଲାଗୁଥିଲା। ଆଉ ପ୍ରଥମ କରି ଜାନ୍ଲି ଗାଁ ମାନକେ ଏନ୍ତା ବି ରାନ୍ଧସନ୍ ବୋଲି। ଦୁଇ ତିନି ଜଣଙ୍କୁ କହିଲି ଯେ ହଁ, ଏନ୍ତା ରନ୍ଧା ହେସି, ଭଲ୍ ଲାଗ୍ସି, ଭଲ୍ ଲାଗ୍ସି ବୋଲି କହେଲେ। ମୁଇଁ କିନ୍ତୁ କେଭେ ନାଇଁ ଜାଣିଥିଲି। ଆପଣମାନେ ଜାଣିଛନ୍ କାଏଁ, କମେଣ୍ଟ କରବେ। ଆଉ ନାଇଁ ଜାଣିଥିବେ ହେଲେ ବି କରି ଖାଇ ଦେଖବେ, ଭଲ୍ ଟେଷ୍ଟ ଲାଗୁଛେ, ଭଲ୍ ଲାଗୁଛେ ଖାଇବାର୍ ଲାଗି। ଭଲ୍ ଲାଗଲା ତ ଆମେ ତ କରିକି ଖାଇଲୁ। ଆଉ ମୋର୍ ଭିଡ଼ିଓ କେନ୍ତା ଲାଗୁଛେ କହେବେ। ମୋର୍ ଚ୍ୟାନେଲ୍ରେ ସବସ୍କ୍ରାଇବ୍ କରୁନ୍, ଫୁଲ୍ ୱାଚ୍ କରୁନ୍, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରୁନ୍। ଦେଖୁନ୍ ଫୁଲ୍ ଟିକେ ଦେଖୁନ୍। ଏଇଟା ତ ଶାଗ କେତେ ଟାଇମ୍ ସିଝବା? ବହୁତ କମ୍ ଟାଇମ୍। ଟିକେ ଘାଣ୍ଟି ଘୁଣ୍ଟା ଦେଲି, ଆଉ ବାହାର କରିଦେଲି। ମାଖନ୍କେ ଟିକେ ଖେଞ୍ଚି ଖୁଞ୍ଚା ଦେଲି। ଗୁଟା ଗୁଟା ଥିଲେ ବି କିଛି ନାଇଁ ଲାଗୁଥାଏ, ଏନ୍ତା ବେଶୀ ନାଇଁ ଖେଞ୍ଚା ଖୁଞ୍ଚି କରି। ଏନ୍ତା ଥିଲା ଆଉ ଅଲଗେଇ ଉତରି ଦେଲି। ଦେଖୁନ୍, ଏଇଟା ଭଲ୍ ଲାଗୁଥିଲା। ଠିକ୍ ଅଛେ, ରଖୁଛେଁ, ବାଏ।